ଜୁହାର, ମୁଇଁ ରୁକ୍ମଣୀ ଟି ଆର୍ ତନବିନ୍ ବ୍ଲଗ୍ ୟୁଟ୍ୟୁବ୍ ଚ୍ୟାନେଲ୍ ଥି ଆପଣମାନକେ ସ୍ୱାଗତ କରୁଛେଁ। ତ ଆପଣମାନେ କେନ୍ତା କେନ୍ତା ଅଛନ୍? ଆଶା କରୁଛେଁ ଆପଣମାନେ ବହୁତ ଭଲ୍ ଥିବେ। ତ ଆମେ ବି ଭଲ୍ ଅଛୁଁ। ତ ମୁଇଁ ଇ ବ୍ଲଗ୍ଟା ତ ବନାବାର୍ ଲାଗି ନି ଚାହୁଁଥିଲି, କାଏଁଯେ କି ସର୍ଟ ଭିଡ଼ିଓ ବି ଭ୍ୟୁ ନି ଯିବାର୍ ଆଉ ଇ ଲଙ୍ଗ୍ ଭିଡ଼ିଓ ବି ଭ୍ୟୁ ନି ଯିବାର୍, ସେଥିର୍ ଲାଗି ମନ୍ ନି ଲାଗେ ମତେ ହେତେ ବନାବାର୍ ଲାଗି ଇ ଲଙ୍ଗ୍ ଭିଡ଼ିଓ। ତ ଫିର୍ ବି ଭାବଲି ଯେ ଗୁଟେ ବନାସି, କାଏଁଯେ କି ଆଜ୍ ଆମେ ଧାନ୍ ଦେଖିକେ ଯାଇଥିଲୁଁ, ଖୁବ୍ ଦୂର୍ ଯାଇଥିଲୁଁ। ଆମର୍ ଜମି ତ ଅଛେ ଜଙ୍ଗଲ୍ ନେ, ହେଥିର୍ ଲାଗି, କାଏଁଯେ କି ଧାନ୍ ଦେଖି ସାରଲା ପରେ ଆମେ ଜଙ୍ଗଲ୍କେ ଟିକେ ଢୁକି ଯାଇଥିଲୁଁ, ମାନେ ବୁଲବାର୍ ଲାଗି, କାଠି ପତର୍ ଭଙ୍ଗାବାର୍ ଲାଗି। ତ ଆମେ ଏନେ ଛତି ପାଇଲୁଁ। ତ ଛତି ଯଦି ଆନିଛୁଁ ବୋଲେ ମୁଇଁ ଭାବଲି ଯେ ଆପଣମାନକେ ବି ଟିକେ ଦେଖାବି। ଯଦି ଭ୍ୟୁ ହୁଆ ଯିବା ହେଲେ ତ ଆପଣମାନେ ଦେଖବେ, ମାନେ ଦେଖବେ ହେଲେ ତ ଯିବା, ନି ହେଲେ ତ ନି ଯାଏ। ତ ମୁଇଁ ଆପଣମାନକେ ଦେଖାବି ସେ ଛତିଟା। ଯଦି ଭିଡ଼ିଓ ଭଲ୍ ଲାଗ୍ବା ହେଲେ ଲାଇକ୍, ସବସ୍କ୍ରାଇବ୍ କରିଦେବେ। ତ ଚାଲ, ମୁଇଁ ଆପଣମାନକେ ଦେଖାବି ସେ ଛତିଟା। କେତେ ଆନିଛୁଁ ଯେ। ଦେଖ, ଏନ୍ତେ ବେଗି ଆନିଛୁଁ, କେତେ ବଡ଼୍ ବଡ଼୍ ଅଛେ ଦେଖ। ଇଟା ହଉଛେ କୁଇଲା ଛତି, ଜଙ୍ଗଲେ କା ଫୁଟସି। ଇଟା ଫୁଟିଥିଲା ତ ନି ଫୁଟୁଥାଇ ଯେ ଇଟା ବର୍ଷା ଖୁବ୍ ହେଲା ଆଉ ଖରା ଦେଲା ସେ ବେଲେ ଇଟା ଫୁଟିଛେ ଲେଖେ ଲାଗୁଛେ। ବେଲେ ଆମେ ଇଟା ଜଙ୍ଗଲକେ ଢୁକିଥିଲୁଁ ଯେତେବେଲେ କାଠି ପତର୍ ଭଙ୍ଗାବାର୍ ଲାଗି, ତ ଇଟା ପାଇଲୁଁ ଛତିଟା। ଦେଖ ଏନ୍ତେ। ତ ଏତେ ପାଇଛୁଁ, ଇଟା ଏଖେନ୍ ରାନ୍ଧବାର୍ କଥା। ତ ମୁଇଁ ରାନ୍ଧିକେ ତ ନି ପାରେ। ଯଦି ଆପଣମାନକେ ଛତି ପସନ୍ଦ ଲାଗ୍ସି ବୋଇଲେ କମେଣ୍ଟ କରିକିରା ବତାବେ। ଖାଇବାର୍ ଲାଗି ମନ୍ ଲାଗ୍ସି, ଆପଣମାନେ ଛତି ଖାଏସନ୍ କି ନି ଖାଅନ୍, ହେଟା ବି କମେଣ୍ଟ କରିକିରା ବତାବେ। ତ ମୁଇଁ ଏଖେନ୍ ରାନ୍ଧି ତ ନି ପାରେ, କାଏଁଯେ କି ମୁଇଁ ରନ୍ଧା ବଢ଼ା କରିକିରା ଯାଇଥିଲି ଧାନ୍ ଦେଖବାର୍ ଲାଗି। ତ ଏଖେନ୍ ଆସ୍ଲୁଁ ଆମେ, ଇଟା ଗଧା ବଢ଼ା କରିକିରା ଇଟା ସାରିଛେଁ। ଆଉ 12 ବି ବଜିଗଲାନ। ତ ରନ୍ଧା ବଢ଼ା ଦେଖ, ମୁଇଁ କରିକିରା ସାରି ଦେଇଛେଁ। ଏନ୍ତେ ଭେଣ୍ଡି ତୁନ୍ ବି ରାନ୍ଧିଛେଁ। ତ ଭାବଲି ଯେ ଭେଣ୍ଡି ତୁନ୍ ଯେତେବେଲେ ଅଛେ, ଏଖେନ୍ 12 ବି ବଜିଗଲାନ, ରାନ୍ଧିକେ ମୁଇଁ ନି ପାରେ, କାଏଁଯେ କି ମୁଇଁ ଜଙ୍ଗଲ୍ ବୁଲବାର୍, ଧାନ୍ ତ ଦେଖିକେ ଯାଇଥିଲୁଁ, ଧାନ୍ ଦେଖଲୁଁ, ତାରପରେ ଜଙ୍ଗଲ୍ ଗଲୁଁ, ତାରପରେ ହେନେ କାଠି ପତର୍ ଭଙ୍ଗାବାର୍ ଥି ଛତି ଯେତେବେଲେ ମିଲଲା ତ ମନ୍ ଲାଗଲା ଛତି ହୁଣାବାର୍ ଲାଗି। ତ ଆମେ ଜଙ୍ଗଲକେ ପୁରା ସାରା ବୁଲଲୁଁ। ତ ବୁଲି ବୁଲି ମୁଇଁ ତ ଚାଲି ଚାଲି ପୁରା ଥକି ଯାଇଛେଁ, ସେଥିର୍ ଲାଗି ତ ନି ବନାଏ ବୋଲୁଥିଲି ଯେ ଗୁଟେ ବନେଇ ଦେଖ୍ସି ଭାବଲି, ଆଉ ଆପଣମାନକେ ବି ଦେଖାବି ଭାବଲି। ନିହେଲେ ନି ବନେଇଥିତି, କାଏଁଯେ କି ଭ୍ୟୁ ବି ନି ଯାଏ, ସେଥିର୍ ଲାଗି ତ ନି ବନାଏ ବୋଲୁଥିଲି। ତ ମୁଇଁ ହେତେ କହିକେ ବି ନି ଜାନେ, ସେଥିର୍ ଲାଗି ସରି। କାଏଁଯେ କି ମୁଇଁ ତ ହେତେ ବନାଏ ନି ହଁ, ଏଇଟା ପହେଲା କରି ବନଉଛେଁ ତ ସେଥିର୍ ଲାଗି ତ ଏଇଟା ଗୁଟେ ବନେଇ ଦେଖୁଛେଁ। ଯଦି ବି ଆପଣମାନକେ ପସନ୍ଦ ଲାଗ୍ବା ହେଲେ ଲାଇକ୍, ସେୟାର କରବେ, ଆଉ ନି ଲାଗଲେ ତ ଏତେ ନ କହେବାର୍ ଥିଲା, ଦେଖାବାର୍ ଥିଲା ତ ସରଲା। ଜୁହାର।